ତ hey guys, welcome back to my another new vlog. ତମେ ମାନେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ଆଉ ମୋର୍ ଫାର୍ଷ୍ଟ ବ୍ଲଗ୍ ଇଟା ଷ୍ଟାର୍ଟ କରୁଛେଁ। ଆଉ ମୋର୍ ଇ ଫାର୍ଷ୍ଟ ବ୍ଲଗ୍ ବନଉଛେଁ, ତମେ ମାନେ ମତେ ବହୁତ ସାରା ପ୍ୟାର୍ ମହବ୍ବତ୍ ଯେତେ ଜଣା ପାରୁଛ ଦେବ। ଆର୍ ମୋର୍ ଫାର୍ଷ୍ଟ ବ୍ଲଗ୍ ଆଜି କେନ୍ତା ଲାଗଲା ଯେ ନିହାତି କହେବ। ଆଉ ମୋର୍ ଫାର୍ଷ୍ଟ ବ୍ଲଗ୍‌ରେ ମୁଇଁ ଆଜିକା ଇହାଚିନି ଆଇଛେଁ ଇଟା ଖେଦାଡ଼କେ, ଖାସ୍ ବ୍ଲଗ୍ ବନାବାର୍ ଲାଗି ଖାସ୍ ମୁଇଁ ଇଟା ଆଇଛେଁ ଇଫାଲକେ। କେଁ ଯେ ଦେଖିପାରୁଥିବ ଇନୁର୍ ନେଚର୍‌ର ଆବାଜ୍, ଯେନ୍ତା କି ଚଢ଼େଇ ଚିରୁଗୁନ୍ ଅଛେ। ତମେ ଯଦି ଟାଉନ୍‌ରେ ଅଛ ବେଲେ ଏନ୍ତା ନେଚର୍‌ର ଆବାଜ୍ ନା ପାଇପାରବ। ଇଟା ରିଅଲ୍ ବ୍ୟାକଗ୍ରାଉଣ୍ଡ କି ମୁଇଁ କିଛି ବ୍ୟାକଗ୍ରାଉଣ୍ଡ ବି ନା ଦେଇଥିମି, ମୁଇଁ ଟିକେ ଚୁପ୍ ରହୁଛେଁ, ଦେଖିପାରୁଥିବ। ଦେଖ, ପୁରା ଫୁଲ୍ ନେଚର୍‌ର ତାର୍ ମାନେ ସାଉଣ୍ଡ ଆସୁଛେ, ଯେନ୍ଟା କି ଦେଖିପାରୁଥିବ ଚଢ଼େଇ ଚିରୁଗୁନ୍ ଚେଁ ଚାବର୍ କରୁଛନ୍, ପୁରା ମସ୍ତ ଲାଗୁଛେ। ଆରୁ ମତେ ଇ ଜାଗା ନିକେ ଆସିକରି ମତେ ବହୁତ ଭଲ୍ ଲାଗ୍ସି, ପୁରା ବହୁତ ଶାନ୍ତି ଲାଗ୍ସି। ମୋର୍ ଯେତେବେଲେ ବି ତାର୍ ମାନେ ରାଗ୍ ରିସ୍ମି କିଛି ବି ଯେତେବେଲେ ହେସି, ଘରର୍ ଲୋକର୍ ସାଙ୍ଗେ ଗାଲି ହେସି କି କାର୍ ସାଙ୍ଗେ ବି ଗାଲି ହେସି ବେଲେ ମୁଇଁ ଇ ଜାଗାକେ ଆଏସି ଆଉ ଇ ଜାଗାନୁ ମୁଇଁ ପୁରା ଶାନ୍ତିରେ ଘାଏ ବସ୍ମି କି ବୁଲ୍ମି ଆଉ ଯିମି ବେଲେ ପୁରା ମୋର୍ ମୁଣ୍ଡକେ ପୁରା ଶାନ୍ତି ଲାଗ୍ସି। RRJXY blog ଚ୍ୟାନେଲ୍‌ରେ ତମକୁ ଡେଲି ଦିନ ବ୍ଲଗ୍ ଦେଖବାର୍ ଲାଗି ମିଲବା। ତମେ ଡେଲି ଦିନ ଦେଖିପାରବ ମୋର୍ ବ୍ଲଗ୍। ଆଉ ମୋର୍ ବ୍ଲଗ୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ନା ଭୁଲବ। ଆଉ ଇହାଚିନି ମୁଇଁ ଫାର୍ଷ୍ଟ ବ୍ଲଗ୍ ବନାମି ବୋଲି ଇଟା ଆସିଥିଲି। ବାକି ଦେଖୁଁ, ଆମର୍ ଇନୁ ଗୁଟେ ମନ୍ଦିରଟେ ଅଛେ, ସେ ମନ୍ଦିର ଟିକେ ଦର୍ଶନ କର୍ମା। ଆଉ ଇ ବ୍ଲଗ୍‌ଟା ବେଶୀ ଲମ୍ବ ନା ହୁଏ, କାଁ ଯେ କି ମୁଇଁ ଫାର୍ଷ୍ଟ ବ୍ଲଗ୍ ବନଉଛେଁ, 2 ମିନିଟ୍ କି 3 ମିନିଟ୍ ରହେବା। ଆଉ ବ୍ଲଗ୍‌କେ କିନି ରେଗୁଲାର ଦେଖବ। ତାଇ କହିଥିଲି, ଆମର୍ ଗାଁର୍ ଦେବୀ, ଯେନ୍ଟା ଗ୍ରାମ ଦେବୀ ମା'ଙ୍କର୍ ନିକେ ଆସି ଯାଇଛୁଁ, ଆଉ ମା'ଙ୍କର୍ ନୁ ଆଶୀର୍ବାଦ ଟିକେ ନେମା। ଜୟ ହୋ ମା। ପଛଆଡ଼ୁ ଦୁଃଖ ପାଉଛେଁ, ଲେକିନ୍ ଆଗାଡ଼ୁ ଫିରେ ଜୁହାର ଟିକେ କରିଦେସି। ହଁ, ମା'ଙ୍କର୍ ନୁ ଦର୍ଶନ କରି ନେଲା। ଏବେ ଆମର୍ ବ୍ଲଗ୍ ଚ୍ୟାନେଲ୍‌ରେ ଏତ୍କର ଇତି ଡେଲି ଭିଡ଼ିଓ ଛାଡ଼ା ହେବା। ଆଉ ତମେ ମାନେ ଡେଲି ହିଁ ଭିଡ଼ିଓକେ ଦେଖ, ଆଉ ଡେଲି ଦେଖ, କେନ୍ତା ଲାଗୁଛେ ନିହାତି କହେବ, ଆଉ ଭଲ୍ ହିଁ ଲାଗ୍ବା। ଆଉ ଯଦି କିଛି ଭୁଲ୍ ଭାଲ୍ ଯଦି ମୋର୍ ଥ୍ରୁରୁ ହଉଥିବା ବେଲେ ତମେ ମାନେ ମତେ କିନି କମେଣ୍ଟ ଜରିଆରେ ବତେଇଦେବ ଯେ କିନି ଇଟା ତମର୍ ଭୁଲ୍ ହଉଛେ ଭାଇ ବୋଲିଦେବ, ସାନ୍ ଭାଇ ଭାବିକରି, ବେଲେ ମୁଇଁ ସେଟାକେ ସୁଧରାବାର୍ ଲାଗି ସିଓର ଚେଷ୍ଟା କର୍ମି। ବାକି ମୁଇଁ ବ୍ଲଗ୍‌କେ ଇନୁ ଏଣ୍ଡ କରୁଛେଁ।